ତ ସଖା, ଇଟା ଶିବ ବାବାର ପୂଜା କିଏ କରିଥିଲେ? ଜନ୍ମ ପଚାରିଛନ୍ କେଁ? ହଁ, ହଁ। ଶିବ ପୂଜା ତ ଅନେକ ଲୋକ କରସନ୍। ଅନେକ ଲୋକ କରସନ୍ ଯେ ପହଲା ପହଲା କିଏ କରିଥିଲା? ଶିବରାତ୍ରି ସେ ଦିନ କେନ୍ତା କେନ୍ତା ପାଳନ ହେଲା? ଓ, ଇଟା ବୋଲୁଛ? ଓଏ। ବୋଲେ ଇ କଥା କହିଦେଲେ ଯେ ମୋର୍ ମାଇକେ ଆନିଦେବ। ମାଇକେ ଆନି ଯିବାର କଥା ଭଲେ ତ ଶିବରାତ୍ରି ଚାଲିଛେ ନା ଗୋ। ବୋଧେ ଶୁନିଦେଲେ ଲୋକର କାନ ପବିତ୍ର ହେବା ଉଚିତ। ହେନ୍ତା ବୋଲୁଛ? ହଏ, ହଏ। ଧୁତି ଗୋ। ହଁ। ବୋଲେ କିଏ ପ୍ରଥମରେ, ହଁ, ଶିବରାତ୍ରି କରିଥିଲେ, କାଁ ଫଳ ପାଇଥିଲେ? ହଏ, ହଏ। ସତେ ବୋଲ। ହଁ, ସତେ ବୋଲ, ନି ଆମର ଖଡ଼ିଆର ବ୍ଲକ। ଆଗୋ ଏକ ଦିନ କରେ ଶାର୍ଦ୍ଦୂଳ ଶବର ମୃଗୟା ଯାଇଥିଲେ ଘୋର ଅରଣ୍ୟରେ ବୁଲି ବୁଲି କରି ମୃଗ ଯେ ନ ପାଇଲେ। ମୃଗ ନ ପାଇଲେ କି ହୋ ସୁଜନେ, ମୃଗ ନ ପାଇଲେ। ବୃକ୍ଷ ତଳେ ବସି ଭାବନ୍ତି ମନେ କି କରିବି ବୋଇଲେ। ଶୁଣ ଶୁଣ ହେ ନରେ, ଶୁଣ ଶୁଣ ହେ ଜନେ, ଇଟା ଶିବରାତ୍ରିର କାହାଣୀ ଯେ, ଶୁଣ ଶୁଣ ହେ ଜନେ। ଶାର୍ଦ୍ଦୂଳ ବୋଲେ ଗୁଟେ ଶବର ଥିଲା। ଆଚ୍ଛା, ଆଚ୍ଛା। ସେମାନେ କାଣା କରିଥିଲେ? କାଣା କରିଥିଲେ? ମୃଗୟା ଯାଇଥିଲେ। ହଁ, ହଁ। ଆଉ ମୃଗୟା ମାରିକରି ତାଙ୍କର ପରିବାରର ପେଟ ପୋଷୁଥିଲେ। ଆଚ୍ଛା, ଆଚ୍ଛା। ତ ଦିନେ କାଣା ହେଇଛେ ସଖା? ଯେନ୍ ଦିନ ଶିବରାତ୍ରି ଥିଲା, ସେଦିନ ଯାଇଛନ୍। ମୃଗୟାକେ ଯାଇଛନ୍। ଆହା, ଚାହିଁ ଚାହିଁ ବୁଲି ବଣରେ ଦେଖିଲେ, କେହି ବି ନାହିଁ ମୃଗୟା। ହତାଶ ବସିଣ କରିଲେ ଚିନ୍ତା ଭାବିଲେ ଯାହା, ନିଶ୍ଚୟ ଆଜି ଉପବାସ ହେବେ ମୋହର ଯେ ପରିବାର। କେମିତି କରି ମୁଁ ପାଲିବି ସଂସାର, ପୁରିବ ଯେ ଉଦର, ପୁରିବ ଯେ ଉଦର। ଭାବିଲେ ନିଜର ମନେ, ହଁ, ହଁ, କି ଆଜି ତ ମୋର୍ ପରିବାର ଉପବାସ ରହେବେ। ରହେବେ। ମୁଇଁ ଘରକେ ଗଲେ କେନ୍ତା କରମି ବୋଲେ। ହଁ, ହଁ। ହେନ୍ତା ବି ମୁଇଁ ମରମି ନ ଆଜି ବୋଲେ। ହଁ, ହଁ। ତାପରେ କାଣା ହେଇଛେ ଜାଣିଛ? କାଣା ହେଇଛେ? ଇ ବୃକ୍ଷ ତଲେ ଯେବେ ଥିଲେ ଟି ବସି, ବାଘ ଏକ ଆସିଲା। ବାଘର ଗର୍ଜନ ଶୁଣିଣ ଶବର ବୃକ୍ଷ ଉପରେ ଚଢ଼ିଲା। ନିଶ୍ଚୟ ମୋର ପ୍ରାଣ ନାଶ ଯିବ, ବ୍ୟାଘ୍ର ଦେଖିଅଛି ମତେ। କେମନ୍ତ କରିବି ଭାଲିଣ ମନେ ବୃକ୍ଷ ଉପରେ ଯେ ସତେ, ଆହା, ବୃକ୍ଷ ଉପରେ ଯେ ସତେ। ଯେତେବେଲେ ବୃକ୍ଷ ଉପରକେ ଚଢ଼ିଗଲେ, ହଏ, ହଏ। ଇ ଗଛ ଉପରେ ଥିଲେ ଯା ମୁଇଁ ସୁରକ୍ଷା ପାଇପାଇମି ସେ ବାଘ ନ ବୋଲେ। ହଏ। ଆର୍ କେନ୍ ଗଛକେ ଚଘଲେ? କେନ୍ ଗଛକେ ଚଘିଥିଲେ ଜାନିଛ ସଖା? ହଏ। ସେଟା ହେଲା ବେଲ ବୃକ୍ଷ। ବେଲ ବୃକ୍ଷକେ। ବେଲ ବୃକ୍ଷକେ ଯେତେବେଲେ ଚଢ଼ି ଦେଇଛନ୍, ଚଢ଼ି ଦେଇଛନ୍। ଚଢ଼ଲା ବେଲକେ ଚଢ଼ି ଦେଇଛନ୍। ହଁ, ହଁ। ଯଦି ବି ମୋର ଆଖି ମୁଜି ହେବ, ଖାଇଦେବ ମତେ ବାଘ। ଗୋଟି ଗୋଟି ପତ୍ର ଛିଡ଼ାଇ ମୁଁ ହୋଇବି ଅପବାଦ। ଗୁଟେ ଗୁଟେ କରି ପତ୍ର ଯେ ଛିଣ୍ଡାଇ ତଳରେ ପକାଇଲା। ତଲେ ଶିବଲିଙ୍ଗ ଉପସ୍ଥିତ ହେଇ ସେହି ରାତି ପୂଜା ହେଲା, ସେହି ରାତି ପୂଜା ହେଲା। ସେ ଶାର୍ଦ୍ଦୂଲ ଶବର କାଣା କଲା ଜାଣିଛ? କାଣା କଲେ? ଯଦି ମୁଇଁ ଗଛ ଉପରେ ଯଦି ମୋର୍ ନିଦଟା ଆସିଯିବା, ହଏ। ଆଖି ଯଦି ମୁଞ୍ଜି ହେଇଯିବା, ତଲେ ପଡ଼ିଯିମି, ମତେ ବାଘ ଖାଇଦେବା ବୋଲି। ଖାଇଦେବା, ଖାଇଦେବା। ଆର୍ ସେମାନେ କାଣା କଲେ? କାଣା କଲେ? ଗୁଟେ ଗୁଟେ କରି ଗନି ଗନି କରି ପତର ଛିଡ଼ୁଥିସି, ହଁ। ମତେ ନିଦ୍ରା ବି ନାଇଁ ଆସେ, ନାଇଁ ଆସେ। ଆର୍ ସକାଲ ବି ପାଇଯିବା, ଆର୍ ମୋର ଟାଇମ ବି ପାସ୍ ହେଇଯିବା। ଆର୍ ବାଘ ବି ଭାଗିଯିବା ବୋଇଲେ। ଭାଗିଯିବା। ଯେତେବେଲେ ଗୁଟେ ଗୁଟେ କରି ପତ୍ର ମାନେ ତୁଲୁଛନ୍, ହଏ, ହଏ। ଆହା, ସେତିକି ସମୟେ ଘନ ବାତ୍ୟା ଆସିଲା ହେ ସୁଜନ। ବେଲପତ୍ର ଅଳ୍ପ ପାଣିରେ ଭିଜିଥିଲା ସେ ଜାଣ। ପ୍ରଥମ ପହର ରାତି ଗଡ଼ି ଗଲା, ଦ୍ୱିତୀୟ ପହର ପୁଣ। ଦ୍ୱିତୀୟ ପହରେ ପୂଜା ବିଧି ସବୁ ସରିଗଲା ଜାଣ। ଦ୍ୱିତୀୟ ପହରେ ପୂଜା ବିଧି ତାର ସରିଗଲା ଜାଣ। ସେ ନେଇ ଜାନିକରି ସଖା, ତଲେ ଶିବଲିଙ୍ଗ ଅଛେ ବୋଲିକରି ନେଇ ଜାନବାନ। ହଁ, ହଇ। ସେମାନେ ଯେତେବେଲେ ଗୁଟେ ଗୁଟେ କରି ଗୁଟେ ଗୁଟେ ପତ୍ର ଛିଡ଼ୁଛନ୍, ହଁ, ହଁ। ସେତେବେଲେ ଘନ ବାତ୍ୟା ହେଇକରି ବର୍ଷା ଟୁପ୍ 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 ପଡୁଛେ। ପଡୁଛେ, ତ ପଡୁଛେ। ବେଲପତ୍ରରେ ଯେତେବେଲେ ପାନିଟା ଭିଜିଛେ, ହଁ, ହଁ। ତ ଯେତେବେଲେ ପତ୍ରଟା ଛିଡ଼ିକରି ପକଉଛେ, ହଁ। ସେହି ମହାଦେବ ବାବାଙ୍କର ତାଙ୍କର ଲିଙ୍ଗରେ ପୂଜା ପାଉଛନ୍। ପଡୁଛେ, ପଡୁଛେ। ଏନ୍ତା ଏନ୍ତା କରି ଦ୍ୱିତୀୟ ପହରି ବାହାରି ଗଲାନ। ହଁ, ହଁ। ତାପରେ କେନ୍ତା କଲେ ଶବର, ବାଘ ଗଲାନ କି ନାଇଁ ବୋଲିକରି ଦେଖିଲେ। ହଁ, ହଁ। ତାପରେ କାଣା କଲେ ଜାନିଛ? କାଣା କଲେ? ନିଶ୍ଚୟ ଯିବ ଆଜି ମୋର ପରାଣ। ଏତେ ଭାବି ଶବର ଯେ ଭାବିଲା ଜାଣ। ଭାବିଲା ଜାଣ କି ହୋ ଭାବିଲା ଜାଣ। ନିଶ୍ଚୟ ପରାଣଟି ଯିବ ଜାଣ। ତୃତୀୟ ପହରେ ଦେଖ ପୂଜା ସରିଗଲା, ଶହେ ଯୁଗ ପୁଣ୍ୟ ଫଳ ସେହି ଅରଜିଲା। ସେହି ଅରଜିଲା କି ହୋ ସେହି ଅରଜିଲା। ଶହେ ଯୁଗ ପୁଣ୍ୟ ଫଳ ସେହି ଅରଜିଲା। ତ ଶାର୍ଦ୍ଦୂଳ ଶବର ଜୀବନରେ ଖାଲି ପାପ କର୍ମ କରିଛେ। ହଁ, ହଁ, ହଁ। ସେ କାଣା କରିଥିଲେ? ମୃଗୟା ଯାଇ ଯାଇ କରି ସବୁଦିନ ଜୀବଜନ୍ତୁ ମାନଙ୍କୁ ମାରି କରି ମାରି କରି ତାର ପରିବାର ତାର ପରିବାର ପୋଷୁଥିଲା। ତ ମୁଇଁ ତ କୋଟି କୋଟି ଯୁଗରେ, ହଁ। କେନ୍ତା କରି ପିରତି ହେଲା ରାଧା ସେନ ତମର ହୋ, ମାଇ ଭଞ୍ଜା? ମାଇ ଭଞ୍ଜା। ଏତ୍କି ନିଶା ରାତି ଅଲଗା ଭେଜିକେ ଡାକିକିରି ପଠଉଛ ଯେ, ଏଟା କହ। ଇ କଥା କହେମି କେଁ? ହଁ। ବୋଲେ ଶିବରାତ୍ରିଟା ଖାପି ଦେମି ନା ବୋଲ। ହେଁ? ତ ସଖା, ହଁ, ହଁ। ବାପା କହୁଛନ୍ ତମେ ଶିବରାତ୍ରି କରି ଆଇଛ କି ଢୋଲ ନାଚିଛ ବୋଲଛ। ହଁ। ବୋଲେ କେନ୍ତା କର୍ମା କହ? ଭାବିଲା ଯେ କୋଟି ଅପରାଧ ମୁଁ କରିଛି, ଭାବୁଛି ମନେ ଯେ ମୁଇଁ କେମନ୍ତେ ବଞ୍ଚିଛି। ନିଶ୍ଚୟ ଆଜି ମୋର ପରାଣ ଯେ ଯିବ, ବାଘ ଆଜି ଆଜି ସତେ ମତେ ଯେ ଖାଇବ। ସଖା, ଯେତେବେଲେ ଭାବଲେ, ହଁ, ହଁ। ତୃତୀୟ ପହରଟା ରାତିଟା ବିତି ଯାଇଛେ। ବିତଲା। ତ ଯେତେବେଲେ ଗୁଟେ ଗୁଟେ କରି, ଗୁଟେ ଗୁଟେ ପତ୍ରଟା କରଛନ୍, ହଁ, ହଁ। ତୃତୀୟ ପହର ମଧ୍ୟ ପୂଜା ସରି ବିଧି ସରିଗଲା। ସରି ଯାଇଛେ। ତାପରେ କାଣା ହେଇଛେ? କାଣା ହେଇଛେ? ବାଘ ମଧ୍ୟ ଗଲା ନାହିଁ। ହଁ, ହଁ। ତ ତାପରେ ଦେବଦେବ ମହାଦେବ କାଣା କଲେ? କାଣା କଲେ? ଇ ସ୍ୱର୍ଗରେ ଥାଇ ମହାଦେବ ଭାବୁଛନ୍ତି, ଯୁଗେ ଯୁଗେ ପାପ କର୍ମ କରି ଯେ ଥାନ୍ତି, ଏକ ଦିନ ପୁଣ୍ୟ ଫଳ ତହିଁ ପାଇଗଲା। ଶାର୍ଦ୍ଦୂଳ ଶବର ଆହା ବଡ଼ ଲୋକ ହେଲା। ଯେନ୍ତା ସକାଳର ପାହାନ୍ତିଆ ପାହାନ୍ତିଆ ହେଇଗଲା, ହେଇଗଲା। ମହାଦେବ ଚିନ୍ତା କଲେ, ଚିନ୍ତା କଲେ। ଯେ କୋଟି କୋଟି ପାପ କରିଥିଲା, କରିଥିଲା। ହେଲେ ଆଜି ଗୁଟେ ଦିନ ଉଜାଗର ରହିଗଲା, ହଁ। ସେ ସବୁ ତାର ପାପ ଅଂଶ କମିଗଲା, କମିଗଲା। ପୁଣ୍ୟ ଅଂଶ ବଢ଼ିଗଲା ବୋଇଲେ। ବଢ଼ିଗଲା ବୋଇଲେ। ଆର୍ ସେଠାରୁ କାଣା ହେଲା? କାଣା ହେଲା? ମହାଦେବ ବାବା ପ୍ରସନ୍ନ ହେଲେ, ହେଲେ। ଆଉ ତଥାସ୍ତୁ କଲେ, ହଁ। ଯା ସୁଖ ସଂସାରରେ ତମର ପରିବାର ଚଲବେ ବୋଇଲେ। ହଁ। ଆର୍ ସାଙ୍ଗେ ସାଙ୍ଗେ ବଡ଼ ଲୋକ ହେଇଗଲେ। ବଡ଼ ଲୋକ ହେଇଗଲେ। ଦେବଙ୍କ ମାୟା ମତେ ଅଗୋଚର। ହଁ, ହସି କହନ୍ତି ଚକ୍ରପାଣି। ହସି କହନ୍ତି ଚକ୍ରପାଣି କେନ୍ତା ସଖା? ହଏ। କେଣେ ଜାଣିବେ ନର ଛାର? ହଏ। ଭଗବାନଙ୍କର ମାୟା ଭଗବାନକେ ଜଣା ନି ନ। ହଁ। ବୋଲେ ନର ଛାର ମାନକେ କିଏ ପଚରେ? କିଏ ପଚରୁଛି? ତ ତାପରେ ଶାର୍ଦ୍ଦୂଳ ଶବର କାଣା କଲେ? କାଣା କଲେ? ତାଙ୍କ ପରିବାର ସହିତ ସୁଖରେ ରହିଲେ। ସୁଖରେ ରହିଲେ, ସେ ଦିନନୁ ଶିବରାତ୍ରି, ମହାଶିବରାତ୍ରି ହେଲା। ତ ମହାଶିବରାତ୍ରି ହେଲା। ହେଲା। ତ ସେଥିଲାଗି ମହାଶିବରାତ୍ରିରେ ଯେନ୍ ମାନେ ଉପବାସ ମାରେ ରହେସନ୍ ଆର୍ ଉଜାଗର ରହେସି, ତାକର ପୁଣ୍ୟ ହେସି। ଅନ୍ଧ ହେଇଥିଲେ ଯେ ନୟନ ପାଇବେ, ହଏ। ଆର୍ ଯଦି ପୁତ୍ର ଯଦି ନେଇନ, ବୋଲେ ପୁତ୍ର ଦାନ ମଧ୍ୟ ପାଇବେ। ପ୍ରଭୁ ଶିବ ଶଙ୍କର ଦୟା ହେସି। ଯଦି କୁଷ୍ଠ ରୋଗୀ ହେଇଥିବା, ସମସ୍ତଙ୍କର କଲ୍ୟାଣ କରସିଛନ୍। କଲ୍ୟାଣ। ଆର୍ ଶାର୍ଦ୍ଦୂଳ ଶବର ପ୍ରଥମେ କରିଥିଲେ। କରିଥିଲେ ବୋଲି କରି। ସେଥିଲାଗି ଶିବରାତ୍ରି ମାନସନ୍। ହେ ଭଗବାନ, ଶିବରାତ୍ରି। ଜୁହାର ଗୋ ଭାବ। ଗାଡ଼ଛୁଆ କେବର ନୁତି ଭାବ ବୋଲସୁ ରେ ବଡ଼ମୁଡ଼ିଆ। ତ ସଖା, କୋଟି କୋଟି ଯେନ୍ ଜୀବ ହତ୍ୟା କରିଥିଲେ, ସେ ଗୁଟେ ଦିନ ସେଇ ଉପବାସ ରହିକରି ରାତ୍ର ଘଡ଼ି ଖାଲି ଅଜଣାତରେ ପୂଜା ପାଇଲେ ବୋଲିକରି ତାଙ୍କର ନା କେତେ ବଢ଼ିଗଲା ଏବଂ ଭଗବାନଙ୍କର ପ୍ରିୟ ଭକ୍ତ ହେଇଗଲେ। ତ ମାଛ ମାରବ ଢୁଡ଼ା ଦେଖାବ, ପୁରାଣ ପ୍ରଭୁ ପୁଷ୍ଠା ଦେଖାବ। ଓଏ, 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 କେନ୍ ପୁରାଣ ଅଛେ, କିଏ ଲେଖିଛେ? ଆଗୋ ବିଶ୍ୱାସ ଥିଲେ ଦେଖିବ ଯାଇ ଗୋ ଶିବରାତ୍ର ପୁରାଣ। ହରି ମହାନନ୍ଦ ଲେଖି ଅଛନ୍ତି ଗୋ ବଣ ସାଇ ମରା ଘର ଗୋ ସୁଜନେ, ଦୋଷ ଥିଲେ କ୍ଷମା କର ଗୋ। ଯେହେତୁ କଳାର ସମ୍ମାନ ରଖିଛନ୍, ହଁ। ଆଉ ବାପା ମାଇ ଭଞ୍ଜାରେ କେନ୍ତା କରି ପିରତି ହେଲା, ହେଲା। ଇ କଥା ପଚରିଛନ୍ ସଖା। ଓହୋ। ଯେହେତୁ ଦର୍ଶକ ବନ୍ଧୁ ମାନଙ୍କର ଲାଗି ଆମେ ଡଣ କରି ଯାଇଛୁଁ, ଯାଇଛୁଁ। କହେବା ଲାଗି ବାଧ୍ୟ। ବାଧ୍ୟ ଏ। ତ କାଏଁଥିର୍ ଲାଗି ରାଧା କୃଷ୍ଣଙ୍କର ରାଧା ବିନା ଭଲ ଲାଗେ ନା, ଭଲ ଲାଗେ ନା, ଭଲ ଲାଗେ ନା, ରାଧାର ବିନା ଭଲ ଲାଗେ ନା, ଭଲ ଲାଗେ ନା, ମାଇର ବିନା। ରାଧା ବିନା, ରାଧା ବିନା, ଆଜି ରାଧା ବିନା ଭଲ ଲାଗେ ନା। ମାଇ ବିନା, ମାଇ ବିନା, ଆଜି ମାଇ ବିନା ଭଲ ଲାଗେ ନା। ମେଘରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘରେ ମେଘ ନେଇ ଯା ରେ ମତେ ଉଡ଼େଇ। ରାଧା ମାଇଙ୍କର ଦରଶନ ପାଇଁ ଛଟପଟ ହୁଏ ମନ ଚଢ଼େଇ। ମେଘରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘରେ ମେଘ ନେଇ ଯା ରେ ମତେ ଉଡ଼େଇ। ଦୂତୀ ଗୋ, ଯେନ୍ ଦିନ ମୋର୍ ରାଧା ମାଇକେ ଦେଖିଛେଁ, ଭାତ ବଲବାଟା ଖାଏବା ନି ଗୋ ମୋର୍ ଧନ। ଆଚ୍ଛା। ପଖାଲ ପଖାଲ ଚିପି ଚିପି ଖାଉଛେଁ। ଅର ନର୍ମୋନି ଖାଲି ଚିପି କରି ମୁଠେ ଖାଉଛେ ପିଲା। ଖାନା ବି ନାଇଁ ସମାବା। ହଏ। ହଏ ଗୋ, ଇ ଦେଖଲା ବେଲୁ ଗୁଟେ ମାନକେ ଦେଖଲେ ଖାନା ନାଇଁ ସମେ। ଏ ମା, ସେ ହେଉଥିଲେ କାଣା ହେଲେ ଖାନା ସମାବା? ଯେ ହେତିର୍ ଲାଗି ମତେ ଡାକଲ। ହଏ, ହଏ। ହଏ ଗୋ। ହେ ରାଧାର କଥା ଯେନ୍ କହୁଛନ୍ ଯେ, କାଁ ବଲସି ଜାନଛ? ସେ ରାଧାର ପାସ୍କେ ଗଲେ ଗୋ ଦୂତୀ, ଆର୍ ରାଧାକେ ଆନିଦେଲେ ମତେ ବନେ ହେବା ବୋଲଛନ୍। ହଏ ଗୋ ବାବୁ, ହେ ରାଧାକେ ମୁଇଁ ମକର ବଲସି ପିଲା। ମକର ବଲସ? ହଏ। ଆର୍ ହେ ରାଧାକେ ମୁଇଁ ସମକଟା ବଲସି ଗୋ। ସମକଟା ବଲସି। ଆର୍ ହେ ରାଧାକେ ମୁଇଁ ଗଜାମୁଗ ବଲସି। ସତେ ଗୋ? ହଏ। ଆଗୋ ଦୂତୀ ଆଜ ରାତି ରାଧା ପ୍ରେମ ନୋହି ଲାଗୋ। ଆଗୋ ଦୂତୀ ଆଜ ରାତି। ରାଧା ପ୍ରେମ ନୋହି ଲାଗୋ। ଆଗୋ ଦୂତୀ ଆଜ ରାତି ତା ବିହୁଲ କେନେ ହେବ, ତା ବିହୁଲ କେନେ ହେବ, ରାସ ପ୍ରେମ ଲୀଳା ଗୋ। ଆଗୋ ଦୂତୀ ଆଜ ରାତି ରାଧା ପ୍ରେମ ନୋହି ଲାଗୋ। ଆଗୋ ଦୂତୀ ଆଜ କାଲି ଯମୁନାର କୂଲେ ରାଧାକୁ ଦେଖିଲା ବେଲେ ଅଙ୍ଗେ ମଦନ ଅଙ୍ଗେ ମଦନ କଲା ଗୋ, ଅଙ୍ଗେ ଝୁରିଲା। ଆଗୋ ଦୂତୀ, ଆଜ ରାତି ରାଧା ପ୍ରେମ ନୋହିଲା ଗୋ। ଆଗୋ ଦୂତୀ, ଆଜ ରାତି। ଦୂତୀ ଗୋ, ମୋର୍ ମାଇକେ ଦେଖଲା ଦିନୁ ଗୋ ଧନ, ମତେ ଭଲ୍ ନି ଲାଗବା। ମୋର୍ ମାଇକେ ଆନିଦେବାର୍ ଲାଗି ତମକେ ଡାକିଛେଁ। ମୁଇଁ ରାଧାର ପାସ୍କେ ବୋଲେ ନାଇଁ ଯାଏଁ। କାଁ ଲାଗି, ରାଧାର ଘର ଗନ୍ଧୁଛେ କି ଗୋ? ଏ? ହଁ। ହଏ ଗୋ। ହଁ। ପିଲା ଦେଖ, ଆସି ନାଇଁ ପାରବାର ଆର୍ ବୋଲଛେ, ସେ ରାଧା ମାଇକେ ଆନିଯ। ହଏ ଗୋ। ହଁ। ଇଟା ଭଲ୍ କଥା ହେ? ହଁ, ଇଟା ଭଲ୍ କଥା ହେ। ସଖା, ମନ୍ ଜାନସି ମନର୍ କଥା ଆର୍ ଜାନବା କିଏ? ଶରୀର ଭିତରେ ସଲ୍ ସୁମଲେ ସାରି ଦେବା କିଏ? ଯେ ଗୁଟେ କଥା ଗୋ। ହଁ। ଚିହ୍ନାର ଜଣାର ତ ହେନୁ, ବାବୁକେ ଭଲ୍ କିନା ଜାନସି ନ ମୁଇଁ। ଜାନସି କେନ?